ଦୂତିକା ମୁଖରୁ ଶୁଣି ଅଚ୍ୟୁତ ମଦନ ଜଳାରେ ତନୁଆ ରତ। ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନା ପୁରେ କଲେ ଗମନ ରାଧା ଶୟନ ମନ୍ଦିର। ଦ୍ୱାରେ ପ୍ରବେଶ ହେଇ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କର ଦେଲେ ନାରାୟଣ। ହୋଇ କି ରାଧାମାଇ, ରାଧାମାଇ, ଉଠ ଗୋ ଚନ୍ଦ୍ରବଦନୀ। ଓରେ। କିଏ ସେ ଡାକୁଛ, କିଏ ସେ ଡାକୁଛ, ମୋ ନାମକୁ ତୁଣ୍ଡେ ଘେନି? ବାବୁରେ ଟୁନୁ, ମାଏ ଘରକେ ଉଠାଲା ଜି ଚଲମା ରେ ଭାଇ। ମାଏ ଘରକେ ତ ନାଇଁ ଉଠାଲେ। ହେ ଆସିଛି ଆମେ କୁଞ୍ଜ କୁଞ୍ଜ ବିହାରୀ, ଉଠ ମରାଇ କିଶୋରୀ। ତୁମେ ମୋର ଗୀତର ମଞ୍ଜରୀ ମାଇ, ଉଠ ଗୋ ରାଇ କିଶୋରୀ। ପ୍ରକୃତ ଆମେ କୁଶଲ ମାଟିର ଛୁଆ। ହଁ, ହଁ। ପ୍ରକୃତ ଆଘର ବଜାଟେ ବାଜବା ଅଛି। ଇଟା ନଚିନିଆ ବଜା। ହଁ, ହଁ। ଆସିଛେ ଆମେ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଡାକୁଛେ ଆମେ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଆସିଛେ, ଡାକୁଛେ ଆମେ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଦେଖ ତ, ମାଇ ଘରେ ଉଠିଲେ କେଁ? ଆରେ, ଯୋ ନିଜେ ଭାଙ୍ଗି, ଶେଷ ତ ଘିନବା। ବାବୁ! ଓ ବା। ମୋର୍ ଦ୍ୱାରା ଇ କାମ ନି ହେଇପାରେ। ମୁଇଁ ଉଠାମି ତ? ସ୍ୱୟଂ ନାରାୟଣ ଭଗବାନ ତମେ ଉଠାଲେ ଆଖରୁ ଉଠବେ। ହୋଇ କି ରାଧାମାଇ, ରାଧାମାଇ, ଉଠ ଗୋ ଚନ୍ଦ୍ରବଦନୀ। ଯେ ନନୀ ଲୋ, ହେଇ ନନୀ। ହଁ, ହଁ। ଦେଖ ଲୋ, ଆମର୍ ଘରକେ କିଏ ଜଣେ ଆଇଛନ୍ ଆର୍ ମାଇ ଗୋ ମାଇ ବୋଲେ ଡାକୁଛନ୍ ଲୋ ନନୀ। ଯ ଟିକେ ତାକର୍ ନାଁ ଗାଁ ପଚରିକରି ଆସବ ଲୋ। ହଏ ଲୋ, ଯ। ବାବୁରେ ଟୁ। ଜେନା ରେ ଗଜା ବଇଁଶିଆର ପୁଏ। ପଟ ହେ ମାରବ, ରଟ ହେ ମାରବ, ଟିକ୍ ଟିକ୍ ହେଇ ଛିଡ଼ବ, ବୋଝା ପାଗଲ ହେଇ ମରବ। ଯେ ଆଗ ବାବୁ ମାନେ। ସଫା ଗୁଟା ନି କର। କାଏଁ ରାଜି ନାଇଁ କର? ନାଇଟ୍ ଡ୍ୟୁଟି ବାଲା ବଲବୁ। କାଏଁ ନାଇଟ୍ ଡ୍ୟୁଟି କର? ଆମର ନାଇଟ୍ ଡ୍ୟୁଟି ଅଛେ। ଆଗ କାଏଁ ତମେ କାଏଁ ନାଇଟ୍ ଡ୍ୟୁଟି କରୁଛେ କହ ତ? ଇ ପର ଘରକେ ନିଶା ରାତି ଆଏସନ୍ କାଁ? ଆମେ ତମେ କେତେବେଲେ ଗାଧୁଛ, ହଁ। ତମେ କେତେବେଲେ ଲାଟ୍ରିନ୍ ଯାଉଛ, ହଁ। କପଡ଼ା ଲତା କେନେ ଶୁଖଉଛ, ଆମେ ସବୁ ଚେକ୍ କରସୁଁ। ଓଏ ଗୋ, ଯେ ବାବୁ ଗୋ। ହଁ, ହଁ। ତମେ କେନୁ ଆଇଛ ବୋଲୁଛେ? ଆମେ ଗୋପପୁର କୃଷ୍ଣଚନ୍ଦ୍ର ଆସିଛୁଁ। ମା, ଗୋପପୁର କୃଷ୍ଣଚନ୍ଦ୍ର। ତମର ବହୁକେ କହିଦେବ ଯେ କୃଷ୍ଣ ଆସିଛନ୍ ବଲବ। ସତେ କାଏଁ? ହଁ, ହଁ। ଯେ ବହୁ ଲୋ। କାଁ ବୋଇଲେ ଲୋ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଆଇଛନ୍। ଗୋପପୁର କୃଷ୍ଣ ଭଗବାନ ଆଇଛନ୍ ଲୋ? ହଁ। ହେଲେ ସେ କୃଷ୍ଣ ଭଗବାନ ଏତେ ନିଶା ରାତିରେ ପର ଘରକେ କାହିଁ ଆଇବେ ଲୋ? କେ ଜାନେ, ମତେ ତ ଡାଉଟ ଲାଗୁଛେ ଏଇ ପିଲାମାନକେ। ଡାଉଟ ନାଇଁ କର। ତାହେଲେ ସନ୍ଦେହ ଲାଗୁଛେ ବୋଲୁଛ। ହେ ନନୀ। ହେଲେ ଯଦି କୃଷ୍ଣ ଭଗବାନ ଆଇଥିଲେ ଲୋ, ଗୁଟେ କଥା, ଆମକୁ ଆଗରୁ କହିକି ରହିତେ ସେ ଆମର ଭଞ୍ଜାଟା। ହାଁ? ଏତେ ନିଶା ରାତିରେ କାହିଁ ଆଇବେ? ଇଟା କେନ୍ ଚୋର କି ଠେଣ୍ଡ ଲାଗୁଛେ ଲୋ? ସତେ କାଁ? ଯେ ବାବୁ ଗୋ। ହଁ। ଏ ମା, ଇଟା କାତର ଚଲନ ପିଲା? ଆରେ ଇଟା କାତର ଚଲନ ପିଲା, ରାତି ଆବାର ବୟସରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ହେ ମା, ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ବାବୁ ଗୋ, ହେ ମା, ଇଟା କାତର ଚଲନ ପିଲା, ଇଟା କାତର ଚଲନ ପିଲା, ରାତି ଆବାର ବୟସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ବାବୁ ଗୋ, ଆର୍ ଦେଖି କରି ସରୋଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ ବନା ହେଇଯିବୁ ତୁଇ। ହେ ଦେଖି କରି ସରୋଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ ବନା ହେଇଯିବୁ ତୁଇ। ତୋଠାନେ ମନ ଆରୁ ତ ନେଇନ, ତୋଠାନେ ମନ ଆରୁ ତ ନେଇନ, ଫେରି ଯା ତୁଇ ଭମରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଜିନନି ଲୋ, ଅଛନ୍ କି ପଲାଲେ ନ ଦେଖ ତ ଲୋ। ଏ ଯୁଗି ଚାଲେ ଲୋ। ନାଇଁ ଯିବା। ନାଇଁ ଯିବା। ସତେ ଲୋ ନାନୀ, ଯଦି ଆମର ଭଞ୍ଜା ହେଇଥାନ୍ତେ କେଁ, ସତେ ପଲେଇଥିତେ। ତେଣୁକରି ମାନେ ଯଦି ନାଇଁ ଯିବାର ମାନେ ଆମେ କଥାଟେ ପଚରାମା, କହିପାରେ ପଚରା କହ ତ। ଯେ ବାବୁ ଗୋ। ହଁ, ହଁ। ତମକେ ଆମର ବୁଆସେନ୍ ଡାଉଟ କରୁଛନ୍। ହଁ ଗୋ। ଆର୍ କଥାଟେ ପଚରାମି ବୋଲୁଛନ୍। ତମର ବହୁ ତ? ହଏ, ହଏ। ଯ ତମର ବହୁକେ କହିଦେବ। ହଁ। ଦିଲ ଖୁଲିକିରି ପଚରାବେ। ସତେ କାଏଁ? ହଁ, ହଁ। ଏ ବହୁ। କାଁ ବୋଲୁଛ ଲୋ? କାଁ ବୋଲୁଛନ୍ ଜାନିଛ? ଯେ ଜାଣା ପଚରୁଛନ୍, ପଚରନ୍ ତମର ବୁଆସେନ୍। ହେନ୍ତା ବୋଇଲେ ତ? ହଏ। ତାହେଲେ ପଚରାମା ଲୋ। ବାବୁରେ ବେ। ଆର୍ ବ୍ରହ୍ମରାଶି, ଆର୍ ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ବାବୁ ଗୋ, ତାହେଲେ କହିଦେବ, ହେ ବ୍ରହ୍ମରାଶି, ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ରାମ ଯୋଡ଼େ ପଦ ହେ ବ୍ରହ୍ମରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ଯେ ବାବୁ ଗୋ, ଭାଗବତର ଗୁଟେ ଶ୍ଲୋକ ଅଛେ। ଗୋ, ତୁମେ ବି ଜାନିଥିବ। ଜାନିଛ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ବୋଲିକରି ତିନିଟା ନାଁ ଅଛି ଗୋ। ସେ ଶ୍ଲୋକର ପହିଲାରେ କାଣା ଜାନିଛ? ମାମୁ ଗୋ, ତୁମକୁ ପହିଲା ଧାଡ଼ିଟା କହିଦିଏ, ଶୁଣ। ଆରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆର୍ ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ରନ୍ଧ ପାନ କରି, ହେଲେ ତରିଲେ ବ୍ରଜ ନାରୀ। ମାମୁଁ ଗୋ, ତୁମେ ଯେ ଶ୍ଲୋକର ପହେଲା ଜାନି ପାରଲ ଯେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ବୋଲି ତିନି ଥର ଲେଖା ହେଇଛେ ଗୋ। ଇମାନଙ୍କୁ ଗୋବିନ୍ଦ, ଗୋବିନ୍ଦ ବୋଲିକି ତିନି ଥର ନାଁ ଦିଆ ହେଇଛେ। ତେଣୁକରି ସେ ତିନି ଥର ନାଁ ଯେନ୍ ଗୋବିନ୍ଦ ନାଁ ଅଛେ, ଜଣେକେ ତ ଥରେ ନାଁ ଦେଇଥିଲେ ହେଇଥିତା। ଯେହେତୁ ଗୋବିନ୍ଦ ବୋଲି ଥରେ କହିଥିଲେ ହେଇଥିତା, ହେଲେ ଆଉ ଥରେ ଗୋବିନ୍ଦ କାଁ ହେଲା ବୋଇଲେ, ଆଉ ଥରେ ଗୋବିନ୍ଦ ବୋଲି କିଏ ନାଁ ଦେଇଥିଲେ? ହେନ୍ତା କରି ତିନିଟା ଯେନ୍ ଗୋବିନ୍ଦ ଅଛେ, ସେ ତିନିଟା ଗୋବିନ୍ଦ କିଏ କିଏ ନାଁ ଦେଇଥିଲେ ଆର୍ କାଁ କରି ଦେଇଥିଲେ, ସେ କଥାଟେ ପଚରାମା ଗୋ ମାମୁଁ। ବାବୁ ଗୋ, ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ରାମ ଯୋଡ଼େ ପଦ ହେ ବ୍ରହ୍ମରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ଯେ ବାବୁ ଗୋ, ଓ ଗୋ। ଯେନ୍ ତିନ୍ ଥର ଗୋବିନ୍ଦ ନାଁ ଦିଆହେଇଛେ, ସେ ତିନ୍ ଥର ଗୋବିନ୍ଦ ତମକୁ କିଏ କିଏ ନାଁ ଦେଇଥିଲେ? ଆଚ୍ଛା, ଆଚ୍ଛା, ଆର୍ ଆଚ୍ଛା। କେନ୍ କାରଣ ଯୋଗୁ ଦେଇଥିଲେ? ଯଦି କଥା ବୁଝେଇ କହିଦେବା, ତାହେଲେ କୃଷ୍ଣ ଭଗବାନ ଆଇଛନ୍ ବିଶ୍ୱାସ କରମା, ଘରକେ ବି ଆନମୁ ଗୋ। ଏଟା ମୁଇଁ କାଁ କରମି? କୃଷ୍ଣ କାଁ କରବା ଲାଗି ବାହାରିଛ ସେ? ଆରେ ଜଣେକର ନାଁ ପାଞ୍ଚ ଥର ବି ହେବା। ମୁଇଁ କାଁ କରମି? ହେନ୍ତା ବେଲେ କୃଷ୍ଣ ବାହାରି ଦେଲେ ନାଇଁ ହୁଏ। ଯଦି କୃଷ୍ଣ ଆଇଛେ ବୋଇଲେ, ତାହେଲେ କହବାକେ ପଡ଼ବା। ମୋର୍ ମାଇର ପ୍ରଶ୍ନ କାଣା ଜାଣିଛୁ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଜଣେକର ନାଁ କାଁ ହେଲା ଯେ ତିନ୍ ଥର ହେବା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ? ଗୋବିନ୍ଦ ବୋଇଲେ ତ ଏ ଗାଁର ସମସ୍ତେ ଜାଣିଥିତେ। ଫେର୍ ଗୋବିନ୍ଦ, ଫେର୍ ଗୋବିନ୍ଦ। ସେ ନାଁ ମାନେ କିଏ କିଏ ଦେଇଛେ? କାଁ ହେଲା ଯେ ଦେଲେ? ହଁ ଗୋ, ସେ କଥା ଜାନବାକେ ଚାହୁଁଛୁ ଆମେ। ଇଟା ତ। ହଁ, ହଁ। ବାବୁରେ, ଗିୟର ଚେଞ୍ଜ କର। ଯେ ଶୁଣ ତ। ହଁ। ଯଦି ଆମେ କହିଦେଲେ ଆମକୁ ଚିହ୍ନବ? ସତ ଚିହ୍ନମୁ ଗୋ। ଆ? ସତ ଚିହ୍ନମୁ। ହେନ୍ତା ହେଲେ ଶୁଣ। କହ, କହ। ଶୁଣ ଘେନ କେଶୀ ଗୋ ଚାରୁ ଚନ୍ଦ୍ରାନନୀ, ଶୁଣ ସଜନୀ ଗୋ ଭାଗବତ ବାଣୀ। ଆଗୋ ଗୋବର୍ଦ୍ଧନ ଗିରି ପୂଜା କାଳରେ ଆଗୋ କୋପ କରି ଇନ୍ଦ୍ର ବିବାଦ କଲେ ଯେ ଗିରିକୁ ହସ୍ତେ ଟେକିଲି। ଆଗୋ ଗିରିକୁ ହସ୍ତେ ଟେକିଲି। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ କଲି ପ୍ରାଣ ଧନୁ। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ ଗୋ କଲି ପ୍ରାଣ ଧନୁ। ଶୁଣୁଥ। କହ, କହ। ଆଗୋ ସ୍ୱର୍ଗୁ ଗୋ ମାତା ଆସିଲେ ଗୋ ସଜନୀ। ଏ ଗୋବିନ୍ଦ ନାମ ସେ ଦେଲେ ଗୋ। ବାବୁରେ ଟୁନୁ, ଯେତେବେଲେ ମୁଇଁ ଇନ୍ଦ୍ର ସାଙ୍ଗେ ବିବାଦ କଲି, ଆଗୋ ମାଇ। କହ ଗୋ, ଶୁନୁଛୁ ଗୋ, କହ, କହ। ସ୍ୱର୍ଗୁ ଗୋ ମାତା ଆସିକରି ମତେ ଗୋବିନ୍ଦ ନାମ ଦେଲେ। ଗୁଟେ ଗୋବିନ୍ଦ ଗଲା। ହଁ, ଦ୍ୱିତୀୟରେ କିଏ ନାଁ ଦେଇଥିଲା? ଆଗୋ ଦ୍ୱିତୀୟରେ ଗୋ ବତ୍ସା ବ୍ରହ୍ମା ହରିଲେ, କମଲରୁ ମତେ ନେଇ ଭରିଲେ। ଆଗୋ ନବ ଗୋ ବତ୍ସା ମୁଁ ତିଆରି କଲି। ନବ ବୋଲେ ନୂଆ ନୂଆ ଆଜ୍ଞା। ବ୍ରହ୍ମା ଦିନେ ମତେ ଟେଷ୍ଟ କଲେ, ମୋର୍ ଗାଈ ଗୋରୁକେ ଲୁକେଇ ଦିଅନ୍। ଫେର୍ କାଣା କଲେ? ଆଗୋ ନବ ଗୋ ବତ୍ସା ମୁଁ ତିଆରି କଲି। ବ୍ରହ୍ମା ଦେଖି ବୋଲେ ଅନ୍ୟାୟ କଲି ଯେ, ଗୋବିନ୍ଦ ନାମ ସେ ଦେଲେ। ବାବୁରେ ଟୁନୁ, ଆରେ ଗୋବିନ୍ଦ ନାମ ସେ ଦେଲେ। ଆଗୋ ମାଇ। ଶୁଣୁଛୁ ଗୋ ବାବୁ, କହ, ଆଗୋ କହ। ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ଇଟା ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ଆଗୋ ନଥ ପିନ୍ଧି ନବଧା ଭକ୍ତି ଅକ୍ଷରେ ଗୋ। ତମର ବହୁକେ କହ, ଗୁଟେ ଗୋବିନ୍ଦ ଦେଲେ ବ୍ରହ୍ମା, ଆଉ ଗୁଟେ ଗୋବିନ୍ଦ ଦେଲେ ଗୋମାତା। ଆର୍ ଗୁଟେ। ନେ ବୁଆ, ନେ କହେ। ନି କହ। ନେ ବୁଆ। ନି କହ ବୋଲେ ବାଟେ ବାଟେ ଯ। ତମେ କହିଦେଲେ, ତମେ ଦେମି ବଲସ, ଦିଅ ନି। କାଣା ସେଟା? ବାବରେ ଟୁନୁ। ହଁ। ଆଉ ଗୁଟେ ଗୋବିନ୍ଦ କିଏ ଦେଲା? ଛାଡ଼ି ଦେ। ଆଗୋ ମାଇ। କହ ଗୋ ବାବୁ, କହ, ଶୁଣୁଛୁ। କହି ଦଉଛେଁ, ଶୁଣ। ହଁ, ହଁ। ଆଗୋ ତୃତୀୟ କାଳିଅ ନାଗ ଦଳିଲି, ଗୋବିନ୍ଦ ନାମ ସେ ସ୍ଥାନେ ପାଇଲି। ଏ ତିନି ଗୋବିନ୍ଦ ଦଶମ ସ୍କନ୍ଧେ ଲେଖା ହୋଇଅଛି ଭାବର ବନ୍ଧେ ଯେ, ଲେଖିଲେ ଜ୍ଞାନ ଲଗାଇ। ଜଗନ୍ନାଥ ଦାସ ଲେଖିଦେଲେ, ଆଗୋ ଲେଖିଲେ ଜ୍ଞାନ ଲଗାଇ। ହେତି ଲାଗି ଗୋ ମାଇ। ହଁ, କାଁ ହେଲା ଗୋ? ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ଆଗୋ ପାରକରେ ଛିଡ଼ାବ। ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ତିନ୍ ଥର। ଏକାଦଶ ସ୍କନ୍ଧେ ମଙ୍ଗଳାଚରଣେ। ହେତି ଲାଗି ଭାଇ, ଏ ତିନି ଗୋବିନ୍ଦ ଥାଇ ମକରନ୍ଦା। ଶ୍ରୀରାମ ଖୋଜେ ସେ ସ୍ୱାଦ ଗୋ। ସେଥିଲାଗି ଆଜ୍ଞା, ମୋର ନାମ ହେଲା, ମୋର PS ଭାଇ, ମୋର OK ଭାଇ, ଶଶଦେବ କୃଷ୍ଣ ଅଫିସିଆଲ ଆଉ ରଜୀନାଥ ଅଫିସିଆଲ। କାଁ ବୋଲୁଛନ୍? ମୋର ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ସୁର୍ ମିଲା, ସୁର୍ ମିଲା। ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ପ୍ରଳୟ ନାରୀ। କେଡ଼େ ଗୋଟେ ସୁନ୍ଦର ଭାବ। ଜଣକ ନାଁ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ସେଥିଲାଗି ମାଇ ଗୋ, ମୋର ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ହେଲା କି ନି? ହେଲା ଗୋ, ହେଲା। ଏ ସୁନା, ତମେ ଆଜି ସୁନ୍ଦରୀ ଦିଶୁଛ ଗୋ। ନଜର କରୁଛ। ଆରେ ମୋର୍ ମାଇ ହେଇଥିଲେ ତ ମତେ ପ୍ରଶ୍ନ ନାଇଁ କରିଥିତେ। ଆମେ ପ୍ରଶ୍ନ କର୍ମା। ମତେ ଜାନି ନାଇଁ ପାରୁଛ ମାଇ ଗୋ ସୁନା ମୁହିଁ। କେଭେ ଜାନି ନାଇଁ ପାରିଲ ମାଇ। କାଁ ହେଲା ଯେ? ନିଜର ଭଞ୍ଜାକେ ଯିଏ ଯଦି ଚିହ୍ନି ନି ପାରେ, ସେମାନଙ୍କୁ କାଣା କୁହାଯାଏସି ଜାଣିଛ? ଅହଁକୁରିଆନଟା। ଏ ରାତି ବିତି ଆସିଲା ଲୋକେ କିଏ ଚିହ୍ନବା କହ ତ? ଶୁଣ, ବାବୁରେ, ଭଲ୍ କରି ବଜାବୁ ଟିକେ। ଇଟା ବାବୁରେ ଝୁଲନ୍ ସୁର୍। ମତେ ଜାନି ନି ପାରୁଛ ମାଇ ଗୋ ସୁନା ମୁହିଁ। ମତେ ଜାନି ନି ପାରୁଛ ମାଇ। ଢୁଲିଆଟେ। Love you, sir. ବାବୁରେ, ମତେ ଜାନି ନି ପାରୁଛ ମାଇ ଗୋ, ସୁନା ମାଇ। ମତେ ଜାନି ନି ପାରୁଛ ମାଇ, ମାଇ ଗୋ ମାଇ। ମତେ ଜାନି ନାଇଁ ପାରୁଛ ମାଇ। ଯଦି ମୋର୍ ମାଇ ଯଦି ମତେ ଚିହ୍ନି ନାଇଁ ପାରବେ, ମୋର୍ ମନ୍ ଦୁଃଖ ଲାଗବା କି ନି? ଏ ଧନ, ମୋର୍ ସୁନା ନଥଟେ ପିନ୍ଧିଛେ ଯେ ବି ସୁନ୍ଦରୀ ଦିଶୁଛେ। ଏ ଧନ। କହ ଗୋ, ଶୁଣୁଛେଁ। ମୁଇଁ ଗୋପପୁରର ଗେହ୍ଲା, ତୁମେ ମୋର୍ ଗେହ୍ଲାଇ। ତୁମେ ମୋର୍ ଗେହ୍ଲାଇ। ମୁଇଁ ଚିହ୍ନି ନି ପାରୁଛ ମାଇ, ମାଇ ଗୋ ମାଇ। ମତେ ଜାନି ନାଇଁ ପାରୁଛ ମାଇ। ଆଗୋ! କହ ଗୋ। ପ୍ରଶ୍ନ କାଣା କରୁଛେଁ ଶୁଣ। କାଣା ପଚରାବ ଯେ? ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ, ଲିଙ୍ଗୁ ହେଲ ଜନ୍ମ। କେନ୍ତା ବଜାବ ଜାନଛୁ? ଦିନେ ଦିନା, ଦିନେ ଦିନା, ଦିନା, ଦିନେ ଦିନା, ଦିନେ ଦିନା। ହଏ, ହେ ସୁର୍ ଟିକେ ଦେବ ନାଇଁ କାଁ ଆଜ୍ଞା? ହଏ। ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ। ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ। ତୁମେ ରାଧା, ତୁମେ ରାଧା, ତୁମେ ରାଧା କହବା କି ଭଉଣୀଙ୍କର ନାମ? ତୁମେ ରାଧା କହବା କି ଭଉଣୀଙ୍କର ନାମ? ଏ ପିଲା, ଆରେ ରାଧା ମାନେ କେତେ ଭଉଣୀ? କାଁ କରବୁ? ସମୟ ତ କାହାକେ ଅପେକ୍ଷା ନାଇଁ କରେ। ହେଲେ ମୋର୍ ମାଇ ଝାଲ ଦେଇଦେବା ସୁନା। ଆମକେ ଇଟା ଗରମ ଲାଗି ଝାଲ ଦଉଛେ। ଗରମ? ଏ ମା, ତୋର କଥା ଶୁନି କରି ଝାଲ ନାଇଁ ଦେବା। ଏସି ବି ଅଛେ। ଇଟା କାଁ ପଡ଼ା ଜାନିଛ ତ? ବରପଡ଼ା, ବରପଡ଼ା। ଆରେ ବିଲ୍ଡିଂ ଦେଖୁଛ କାଁ? ଆରେ ଜାତିର ପୁଅ ହାତୀ ବୋଲସନ୍। ଆମର୍ ଲୋକ୍, ଆମର୍ ଲୋକ୍, କାଣା ଅଛେ ଏଥିରେ? ବାବୁରେ, ଦ୍ୱାଦଶ କନ୍ୟା ଯେ ବ୍ରହ୍ମା ଲିଙ୍ଗୁ ହେଲ ଜନ୍ମ। ଆରେ ଲିଙ୍ଗୁ ହେଲ ଜନ୍ମ। ଆରେ ତୁମେ ରାଧା କହବା କି ଭଉଣୀଙ୍କର ନାମ? ଇ କଥା ଟିକେ ମତେ ବୁଝେଇ ଦେବ, ତମେ କେତେ ଭଉଣୀ ଆର୍ ତମେ କେତେ ନମ୍ବର? ଆର୍ ତମେ କେବେ କେବେ ସେଟା ଫେର୍ ଏ, ଏ, ର, ର, ର। ଆମର ପାସେ ପାନି ଟିକେ ଆନବ ଯେ ତ ପିଇମି ବୋଲଛନ୍, କେନ୍ତା କଥାରେ ପଚରାଲେ ବୋଲଛନ୍। ଇ କଥା ଦିହନ ତ କହି ଗୋ ମୋର୍ ଗୋଲା ମାଇ। ଇ କଥା ଦିହନ ତ କହି ଗୋ ମୋର୍ ରାଧା ମାଇ। ମନ ମୋର୍ ସନ୍ଧ୍ୟା ଯିବ ତହିଁ। ଆଗୋ ମାଇ, ମାଇ, ତେବେ ବିଶ୍ୱାସ କରମି ତୁମେ ମାଇ। ଏକ୍ଚୁଆଲି ରାଧା ମାନେ, ଇମାନେ କେତେ ଭଉଣୀ? ହଏ, ହଏ। ଇ କଥା ଟିକେ କହିଦିଅ। ମୋର୍ ରିଷିଡା ଗାଁର ଭାଇମାନେ ଟିକେ ଜାନବେ କି କିମ୍ବା ଆମେ ବିଶ୍ୱାସ କରମୁ ତୁମେ ସେ ଆମର ରାଧା ବୋଲି। ଓ, ତମର ଇସ୍ରାର ଗାଁ ଲୁକେ ଜାନଲେ କି ନାଇଁ ଜାନଲେ, ଆମର କାଏଁ ଯାଉଛେ ଯେ? ଇଟା କଳାହାଣ୍ଡି ରେ ମା। ହଁ। ତାହେଲେ ଶୁଣୁଥ ଗୋ, କହି ଦଉଛୁ। ହଁ, କହ ଗୋ। ବାବୁ ଗୋ, ହେଲେ ମନ ଧ୍ୟାନ ଦେଇକି ଶୁଣୁଥିବ। କହ ଗୋ ସୁନା। ତାହେଲେ କହି ଦଉଛୁ, ଶୁଣ। ହଁ। ଆରେ ଶୁଣ କଲା କାହ୍ନୁ ମୁରଲୀ ପାଣି, ଆମ୍ଭେ ଅଟୁ ଗୋ ଦ୍ୱାଦଶ ଭଉଣୀ। ଆରେ ବ୍ରହ୍ମା ଲିଙ୍ଗୁ ଆମେ ହୋଇଲୁ ଜନ୍ମ। ଆରେ ଶୁଣ କହୁଛି ମୋର ଭଉଣୀ ନାମ ଗୋ, ଶ୍ରଦ୍ଧା ପ୍ରଥମ ଭଉଣୀ। ହଁ। ଆର୍ ଦ୍ୱିତୀୟରେ ସତୀ, ଆର୍ ତୃତୀୟଟି ଜାଣ। ଆର୍ ତୃତୀୟରେ ସତୀ, ଆର୍ ତୃତୀୟଟି ଜାଣ। ଆର୍ ଭାନୁମତୀ ନାମ ଗଣି ଚତୁର୍ଥରେ ଗୋ, ଆଗୋ ଚତୁର୍ଥରେ ଗୋ, ଆଗୋ ଚତୁର୍ଥରେ ଗୋ, ଖ୍ୟାତି ବୋଲି ତାଙ୍କର ନାମ ଗୋ। ବାବୁ ଗୋ, 4 ନମ୍ବର ବଇନ ଗଲେ, 5 ନମ୍ବର ବଇନ ନା କାଣା ଜାଣିଛ? ହଁ। ଆରେ ପଞ୍ଚମ ଭଉଣୀ ଇନ୍ଦୁମତୀ ଗୋ ବାବୁ, ଷଷ୍ଠରେ ଜନମ କାନ୍ତି। ଆର୍ ସପ୍ତମରେ ଉନ ପ୍ରଭା ମୋର୍ ଭଉଣୀ। ଆର୍ ସପ୍ତମରେ ଉନ ପ୍ରଭା ମୋର୍ ଭଉଣୀ। ଅଷ୍ଟମେ ଆଭା ଜନ୍ମନ୍ତି, ନବମରେ ଗୋ, ଆଗୋ ନବମରେ ଗୋ, ଆଗୋ ନବମରେ ଗୋ, ସିନିବାଲି ଜନ୍ମ ହେଲେ ଗୋ। ବାବୁ ଗୋ, ଆର୍ ଦଶମ ଭଉଣୀ ରୁଦ୍ରାଣୀ ଗୋ ବାବୁ, ବିଷ୍ଣୁପ୍ରିୟା ଏକାଦଶ। ଆର୍ ଦ୍ୱାଦଶରେ ମୁହିଁ ଜନମ ହୋଇଲି। ଆର୍ ଦ୍ୱାଦଶରେ ମୁହିଁ ଜନମ ହୋଇଲି। ସେ 12 ନମ୍ବର ମୋର ଜନ୍ମ ହୋଇଥିଲା। ମୋର୍ ନାଁ କାଣା ଥିଲା ଜାଣିଛ? କାଣା? ଆର୍ କାନ୍ତା ମୋ ନାମ ବିଭୀଷ, କର୍ଣ୍ଣାଟରେ ଗୋ, ଆଗୋ କର୍ଣ୍ଣାଟରେ ଗୋ, ସର୍ବ ଭଉଣୀ ରହିଲେ ଗୋ। ବାବୁ ଗୋ, ମୋର୍ 11ଟା ଭଉଣୀ ଯିକରି ସେମାନେ କର୍ଣ୍ଣାଟକରେ ରହିଲେ, ସମସ୍ତେ ବିହା ହେଇକରି। ହେଲେ ମୁଇଁ କେନେ ରହିଲି ଜାଣିଛ ଗୋ ବାବୁ? ଶୁଣୁଛ କି ନାଇଁ? ଶୁଣୁଛେଁ। ଆର୍ ସେ ଗୋପପୁରରେ, ଆର୍ ବୃଷଭାନୁ ଗୃହରେ, ଆର୍ ସେ ଗୋପପୁରରେ ବୃଷଭାନୁ ଗୃହରେ ପାଳିତ ରୂପେ ରହିଲି। ଆର୍ ରାମ ଲେଖେ ଗୁପ୍ତ ଭାଗବତ ଦେଖି, ଆର୍ ରାମ ଲେଖେ ଗୁପ୍ତ ଭାଗବତ ଦେଖି, ପୃଷ୍ଠ ଅଟେ 71 ନାରାୟଣ। ପଦ ଯୋଡ଼ିଲେ ଶ୍ରୀରାମ। ଜିନନୀଲ, ହେଲା କିନି ପଚରେ ଦେଖ ତ ଲୋ ବଇନି। ଯେ ବାବୁ ଗୋ। ହଁ, ହଁ। ହେଲା କିନି ଗୋ ମୋର୍ ଧନ? ମୋର୍ ସୁନ୍ଦରୀ କହେବେ ଆର୍ ସୁନ୍ଦରା। ରସଲତା ଗୋ, ରସଲତା ଗୋ, ରସଲତା। ଚାରେ ବାବୁରେ, ଏ ମୁଇଁ ପ୍ରଶ୍ନଟେ କରୁଛେଁ, ଦେବ ବାରତା। ସବକେ ଡାକମୁ। ଛୁଆର ଅଜା ଆଇକେ ସବକେ ଡାକମୁ। ଖାଲି ହାତେ ନି ଆସବ, 2-3 ହଜାର ଧରିକିରି ଆଇବ। ବାବୁରେ, ମତେ ମୋର୍ ମାଇକେ ଡାଉଟ ଲାଗଲା। ଆମେ ପ୍ରଶ୍ନଟେ କର୍ମା। ହଁ, ହଁ। ବାବୁରେ, ଆଗୋ। ମାଇ ଗୋ ରସଲତା ଗୋ, ରସଲତା ଗୋ, ରସଲତା। ମୁଇଁ ଯେନ୍ ପ୍ରଶ୍ନଟେ କରିଛେଁ, ଦେବ ବାରତା। ମୁଇଁ ଯେନ୍ ପ୍ରଶ୍ନଟେ କରୁଛେଁ, କହେବ ବଲତା। ମାଇ କହେଲେ ଆଜ୍ଞା, ଆପଣମାନେ ତ ଶୁଣିଛନ୍ ଯେ ମୁଇଁ ବୃଷଭାନୁ ଘରେ ଯାଇକି ରହେଲି ବୋଲିଛନ୍। ଏ ଧନ। ହଁ, କହେନୁ ଯେ କାଁ ହେଲା ଗୋ? ପ୍ରଶ୍ନ କାଣା କରୁଛେ ଶୁଣ। କାଣା ପଚରାବ ଯେ? ଆରେ ତମର ବୃଷଭାନୁକେ ଛାଡ଼ି କରି ଏକଚୁଆଲି ତମର ମା ବୁଆ କିଏ? ହେଟା ଏ ଧନ। ଯେ ହେ କଥା ପରେ କେନ୍ତା କରି ଜାନମି? ମୁଇଁ ସେନ୍ତା ଛୋଟଟେ ଥିନି, ଯେତେବେଲେ ବୃଷଭାନୁ ରାଜା ଘରକେ ଆଇନି। ଆଗେ ଆମର ମା ବୁଆ କିଏ ଥିଲେ କେନ୍ତା କରି ଜାନମି ଗୋ? କାଁ ବୋଲୁଛୁ ବୁଆ? ହେଟା ଏ ମା। ତ ବାବୁରେ, ପ୍ରଶ୍ନ କାଣା କର୍ମା? ଏକଚୁଆଲି ରାଧାର ମା ବୁଆ କିଏ? ହଁ? ଆରେ ବୃଷଭାନୁକେ ଛାଡ଼ି କରି। ମାତା ପିତା ନାମ ମତେ କହିଦେବ ସଭାରେ ମତେ ଗୋ, ଶୁଣିବେ ମୋର ମା ଭଉଣୀ ସତେ। ଇମାନେ ତ କହେସନ୍, ମୁଇଁ ତ ପଦ୍ମରେ ଥିଲି 16 ଦିନ। ମୁଇଁ ତ ପଦ୍ମରେ ଭାସି ଗଲି ପଦ୍ମ ବନ। ଆରେ ସେ ପଦ୍ମର ପାଖୁଡ଼ା କେତେ ଥିଲା ଯେ ତମେ 16 ଦିନ ଥିଲ? ଓଗୋ ମଲକି ଡଙ୍ଗା। ଆରେ ତୁଇ ଖଦଗଦା ଗୋ କେରେ ହୋ? ତମର ବହୁକେ କହୁଛେଁ। ହଁ ଯେ କହ ଆର୍ କହ, କାଁ ବୋଲଛ ଯେ? ହେ ଲାଇନ ଖୁଟା ସାଙ୍ଗେ କଥା ହ। ନାଇଁ କାଁ? ଆଗୋ! ଆରେ ତୁମେ ତ ଯେତେବେଲେ ପଦ୍ମରେ ଥିଲ 16 ଦିନ। ହଁ। ପଦ୍ମର ପାଖୁଡ଼ା କେତେ ଥିଲା ଯେ ତମେ ସେନେ 16 ଦିନ ଥିଲ? ସେ ପଦ୍ମର ନାର କେତେ ଲମ୍ବା ଥିଲା? ସେ ପଦ୍ମରେ କଣ୍ଟା କେତେ ହେଇଥିଲା? ଦେଖୁଛ ଲୋ, ହେ ପଦ୍ମ ଫୁଲ ଯେନ୍ ବାହାରେ ଫୁଟିଥିଲା, ହେ କଥା ପଚରାଲେ ସିନା କହମି। ହେ ପାନ୍ ଭିତରେ କାଣ୍ଡ କେତେ ଲମ୍ବା ଥିଲା, କଣ୍ଟା କେତେ ଲାଗିଥିଲା, ଏମି କାଁ ଗନିଛେଁ କାଁ ଗୋ? ଆର୍ ତୁମେ କେନ୍ତା ସେ 16 ଦିନ ଥିଲ ପଦ୍ମେ? ହଁ, ହଁ, ମାଇ ଗୋ। ଆର୍ କାଣା ଅଛେ ବୋଲେ ଦେଖ। ପଦ୍ମର ପାଖୁଡ଼ା କେତେ? କହିଦେବ ପୁରାଣେ ସତେ ଗୋ, କହିଦେବ ପୁରାଣେ ସତେ। ହେଲେ ଏ କଥା ଯଦି କହିଦେବେ କି ନି, ପଦ୍ମର ପାଖୁଡ଼ା କେତେ ଥିଲା ଯେ ମାନେ 16 ଦିନ ଥିଲେ, ବୃଷଭାନୁକେ ଛାଡ଼ି କରି ଇମାନଙ୍କର ମା ବୁଆ କିଏ? ପଦ୍ମର ନାର କେତେ ଲମ୍ବା ଥିଲା ତଲକେ? ନାରରେ କଣ୍ଟା କେତେ ଥିଲା? ଏ ଧନ, ତୁଇ ଏନ୍ତା ସଜେଇ ନାଇଁ ହେବୁ ରେ ସୁନା। ସତେ ଇ ଶାଢ଼ୀ ନାଇଁ ପିନ୍ଧବୁ ଗୋ। ଦିଲ କାଁ ବୋଲଛେ ଜାନଛୁ? ହଁ। କାଁ ବୋଲଛେ ଦିଲ? ଆରେ ଭଲ୍ ଯଦି ପାଉଛୁ ବୋଲେ ଭଲ୍ ପାଉଥିବୁ। ଆରେ ଦିଲ ଯଦି ଦେଇଛୁ ସୁନାରେ ଦିଲ ତ ଦେଇଥିବୁ। ଆରେ ମୋରା, ମୋରା ରେ। ଏ ର, ର ରେ ବୁଆ। ଖାଇଦେଲେ ହେତ୍ କଲ ଜାନୁଥିବୁ। ହେ ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ୍ତି ଜୀବନ୍ତି ଅଛୁ ରେ ରହିଥିବୁ। ମରା, ହର ମରା ରେ, ଖାଇଦେଲେ ଗେନ୍ଧା ଖାଇଯିବୁ। ଆରେ ତୁମେ ସିନା ନଫରତ କରସ, ଶେଷଦେବ ଯେତେ ବି ବଞ୍ଚିଥିବା ଶେଷଦେବ ମହାନନ୍ଦ, ମୁଇଁ ରିଏଲି ତୁମକୁ ଭଲ ପାଉଥିମି। ଏ ଧନ। ଭଲ୍ ଯଦି ପାଉଛୁ, ବୋଇଲେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ, ସୁନାର ଦିଲ୍ ତ ଦେଇଥିବୁ। ମୁଇଁ ରିଏଲି ଚାହେଁସି ରେ ସୁନା, ତୁଇ ମତେ ନଫରତ କଲେ କରିଦେ, କରିଦେ। ହେଲେ ଯେତେ ଦିନ ବଞ୍ଚିଥିମି, ଏକାଲସ ଦେବ ବୋଲେ ବି ପିଇଦେମି। ହଁ। ହେ ମହାରା, ମହାରା, ଖାଇଲେ ରେ ତୋର ଜାନୁଥିବୁ। ମହାରା ରେ, ଖାଇଦେଲେ, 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 ଖାଇଦେଲେ ତୋର ଜାନୁଥିବୁ। ହେ ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଯିବୁ, ମୋ ସପତି ଜୀବନ୍ତି ଅଛୁ ରେ ରହିଥିବୁ ମରା, ମରା। ଘରର। ପଦ୍ମରେ ଥିଲ 16 ଦିନ। ପଦ୍ମର ପାଖୁଡ଼ା କେତେ ଥିଲା, ନାର କେତେ ଲମ୍ବା ଥିଲା, ସେ ନାରରେ କଣ୍ଟା କେତେ ଥିଲା? ତାହେଲେ କହିଦେଉଛୁ ଗୋ, ଶୁଣ ତ। ଆଜ୍ଞା। ମନ ଧ୍ୟାନ ଦେଇକି ଶୁଣୁଥିବ। ଆରେ ଶୁଣ ତୁମେହନେ ସତ୍ୟ କଥା। ଅଶୁପକ ସୁପ୍ରଭା ମୋ ପିତା ମାତା, ତାହାଙ୍କର ହେଲେ 12 ଦୁହିତୀ, ସୁକାନ୍ତୀ, ସୁରଭା, ସୁଲଗ୍ନା, କାନ୍ତି ଯେ ବିଷ୍ଣୁ ପ୍ରଭାଦି କରି। ଆର୍ 11 କନ୍ୟା ବିବାହ ହୋଇଣ, ଆର୍ 11 କନ୍ୟା ବିବାହ ହୋଇଣ ମୋହନ ଗୋ। ଆର୍ ପତି ଗୃହେ ଗଲେ ଚଲି। ବାବୁ ଗୋ, ରାଧାଙ୍କର ପ୍ରକୃତ ମା ବାପା ନାଁ ହଉଛେ ସୁପକ ସୁପ୍ରଭା। ଏଇଟା ହଉଛେ ତାଙ୍କର ଆଗର ମା ବାପା, ତାଙ୍କର ଜନ୍ମଦାତ୍ରୀଟା। ହଁ ଗୋ। ଆଉ ଜଣେ ଆଉ ଗୋଟେ ପଚରାଲ ଯେ ରାଧା ଯେନ୍ ପଦ୍ମରେ ଥିଲ, ସେ ପଦ୍ମର ପାଖୁଡ଼ା କେତେ ଥିଲା, କାଣ୍ଡ କେତେ ଲମ୍ବା ଥିଲା, ଆର୍ ସେ କାଣ୍ଡରେ କଣ୍ଟା କେତେ ଲାଗିଥିଲା ବୋଲିଛ। ଆଜ୍ଞା। ତାହେଲେ ଶୁଣୁଥ ଗୋ ବାବୁ। ହଁ। ଆରେ 8 ହାତ ପଦ୍ମ ନାଡ଼ ଗୃହୀତ, 346 କଣ୍ଟା ଯୁକ୍ତ, ଆର୍ ଶତଦଳ ପଦ୍ମ ପାଖୁଡ଼ା ଜାଣ, ଆର୍ କେଶର ମଧ୍ୟରେ ଥିଲି ମୁଁ ପୁଣ ଯେପରି ମୋର ଜନମ। ଆର୍ ଭାଗବତ ଚୋରି 24ରେ ଦେଖ, ଆର୍ ଭାଗବତ ଚୋରି 24ରେ ଦେଖ ମୋହନ ଗୋ। ଆର୍ ରହିଛି ଏ କଥା ମାନ। ଯେ ନନୀ ଲୋ, ହେଲା କିନି ପଚରେ ଦେଖ ତ ଲୋ ବନି। ହେଲା କିନି ଗୋ ଗୁଲୁ? ବୋଇଲେ? ଓକେ, ଓକେ, ଲୋ। Okay, okay. ହେଲେ ଏମାନଙ୍କୁ ଭରସା କରବାଟା ଭଲ୍ ନି ଜାଣିଛ। ଦିନେ କେନ୍ତା ଥିଲା ଯେ ବାବୁ ଗୋ, ହାରେ ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଆରେ ଭଲ୍ ପାଉଥିନି ତତେ ବୋଲି ମାଗିଥିନି ଟିକେ ମନ। ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଆରେ ଭଲ୍ ପାଉଥିନି ତତେ ବୋଲି ମାଗିଥିନି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କାଣା କଲୁ ରେ ଛଏଲା। ଆରେ ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ଆର୍ ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ଆର୍ ନାଇଁ ମାଗିଥିନି ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଭଲ୍ ପାଉଥିନି ତତେ ବୋଲି ମାଗିଥିନି ଟିକେ ମନ। ନାଇଁ ମାଗିଥିନି ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଭଲ୍ ପାଇଥିନି ତତେ ବୋଲି ମାଗିଥିନି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କଥା ଖୋଲୁ ରେ ଛଏଲା। ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ସମସ୍ତ ଉତ୍ତର ଶୁଣିଲ ରାଧିକା। ମୌନ ହୋଇ ରହିଲେ। ଭିତରକୁ ପ୍ରଭୁ। ପ୍ରବେଶ କରିଲେ। ମା ରାଧିକା ପାଚୋଟି।